ହ୍ୟାଲୋ, ହାଏ, ନମସ୍କାର, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ମୁଇଁ ବି ପୁରା ଭଲରେ ଅଛେଁ। ଆଜି ନା ମୁଇଁ ଟିକେ ତେଲ୍ ମାଖିଛେଁ। ଆଜି ବସ ନା ରାତି ତେଲ୍ ମାଖି ତ ଟିକେ ବାଲ୍ ଚିପକୁ ଚିପକୁ ହେଇଛେ। ତ ଇହାଦେ ଦେଖୁନ୍, ବାଜିଗଲାନ 4, ସନ୍ଧ୍ୟାର 4 ହେଇଗଲାନ ସନ୍ଧ୍ୟା। ତ ଇହାଦେ ମୋର୍ ଖୁଆ ପିଆ ସବୁ ସରିଲାନ, ବାସନ ବୁସନ ମାଜିଦେଲ, ମିଷ୍ଟି ଶୁଇଛେ। ତ ଚାଲୁନ୍, ମୁଇଁ ଆପଣଙ୍କୁ ଗୁଟେ ଭଲ୍ ଜିନିଷଟେ ଦେଖାମି ଆଜିକା। ଆମେ ବି ନାଇଁ ଜାନିଥାଇ, ଆମର୍ ଇନ ନା ପାରା ରହୁଥିଲା। ପ୍ରାୟତଃ ସବୁଆଡ଼େ ପାରା ଅଛନ୍, ଆମର୍ ବାଥରୁମ୍ରେ, ସାର ସାଇଡ଼୍ ବୋଲେ ବାହାର ସାଇଡ଼୍ ସବୁଆଡ଼େ। ବାକି ପାରାଟା ଥିଲା ବୋଲେ ଝରକାର ଯେନ୍ ଛାତଟା ଥିସି ଯେନ ଆଏସି ରହେସି। ବାକି ଆମେ ନାଇଁ ଜାନିଥି, ସେନ ଅଣ୍ଡା ବି ଦେଇଥିଲା, କେଭେ ଦେଇଥିଲା କି ଛୁଆ ବି ହେଲାନ, ନାଇଁ ଜାନିଥି। ଛୁଆ ହେଲାନ, ଛୁଆ ଟିକେ ବଡ଼ ବି ହେଲାନ। ତ ଚାଲୁନ୍ ଦେଖାମି। ଯେ ମୋର୍ ବାଲକୋନିର ଛାୟା ଉପରେ ଅଛି। ତ ଚାଲୁନ୍ ଦେଖାମି। ତ ଦେଖୁନ୍ ଫ୍ରେଣ୍ଡ, ଏଇଟା ଆମର୍ ବାଲକୋନିର ସାଇଡ଼୍ରେ ବୋଲେ ଆମର୍ ଝରକା ଯେନ୍ ଅଛେ, ତ ତାର୍ ଉପରେ ଦେଖୁନ୍, ଏନ ପାରା ଛୋଟ ଛୁଆ ଗୁଟେ ବୋଲେ ଅଣ୍ଡା ଦେଇଥିଲା। ତ ଅଣ୍ଡାଟା ଏଇଟା ଦେଖୁନ୍, ପାରା ବୋଲେ ଛୁଆ ହେଇସାରିଲାନ। କେତେ ଛୋଟ୍ ଅଛେ ପୁରା, ବାକି ହେଇଗଲାନ ବେଲେ ଲାଗୁଛେ 2-3 ଦିନ। ଆଉ ଟିକେ ବୋଲେ ଏନ୍ତା ଟିକେ ଷ୍ଟ୍ରଙ୍ଗ ହେଇଥିଲାନ ପାରାଟା। ମୋବାଇଲରେ ବହୁତ ଦୁରିଆ ଅଛେ, ବାକି ମୁଇଁ ବହୁତ ଜୁମ୍ କରୁଛେଁ। ଦେଖୁନ୍ କେନ୍ତା ଇଏ ହଉଛେ ପୁରା। ସେନ ସେ ସାଧା ବାଢ଼ୁନ୍ ଗୁଟେ, ଅଲଗାଲା ବାଢ଼ୁନ୍ ଗୁଟେ ଅଛେ ବୋଲେ ଆରାମସେ ସେନ ରହୁଛନ୍ ସେମାନେ। ଆଉ ଇଆଡ଼େ ପାରା ବି ବାହାରକେ ବୁଲି ଯିବାର ଥିଲେ, ବାହାରକେ ବୁଲି ଯାଇଥିଲାନ। ଦେଖୁନ୍, ହେ ଟାଇମ୍ରେ ପଲେଇଥିଲାନ। ଆଉ ଦେଖୁନ୍, ପୁରା କେଡ଼େ ଚିଉଁଟେ ଗୁଟେ, ଆମେ ଜାନି ବି ନାଇଁ କେଭେ କେନ୍ତା, ବୋଲେ କେଭେ ଅଣ୍ଡା ଦେଇଥିଲା, କାଣା କିଛି ନାଇଁ ଜାନି। ପାରାମାନେ ଆସୁଛନ୍, ବହୁତେ ରହୁଛନ୍ ଆମର୍ ସବୁଆଡ଼େ। ସ୍କାଇଲାଇଟ୍ ମାନକୁ ସବୁ ଜାଗାରେ ପୁରା ତ ନାଇଁ କହନା, ଯେନ୍ କେଚକେଚା କରିଦଉଛନ୍ ଯେ। ଆଉ ଏଇଟା ଦେଖୁନ୍, ରାତିର ଭିଡ଼ିଓ, ମିଷ୍ଟିଟା ଖାଉଛେ ରୁଟି। ଆଜି ମୁଇଁ ରୁଟି କରିଦେଇଛେଁ, ସମକୁର ଲାଗି ରୁଟି ଆଉ ଆଲୁ ଚନା ତରକାରୀ କରିଥିଲି। ଆଉ ମାର୍ ଲାଗି ଥିଲା ଝୁଲିର୍ ଭଜା। ତାପରେ ଦେଖୁନ୍, ଏଇଟା ହଉଛେ ଆର ଦିନର ଭିଡ଼ିଓ ଏ। ହେଦିନ ଥିଲା ମିଷ୍ଟି ଘର ସ୍କୁଲରେ ପ୍ୟାରେଣ୍ଟସ୍ ମିଟିଂ ଥିଲା, ଆଉ ଥିଲା ଆମର୍ ତାକର୍ ରିଜଲ୍ଟ ଶୁନାବାର ଥିଲା, ମିଷ୍ଟି ଘର ରିଜଲ୍ଟ ଦେଖାବାର ଥିଲା, ଏକ୍ଜାମ୍ ଯେନ୍ ହେଇଥିଲା ତାକର୍। ତ ମୁଇଁ ତ ପୁରା ଖୁସ୍ ହେଇଗଲି, କାଲି ମିଷ୍ଟିର ରିଜଲ୍ଟ ବହୁତ ଭଲ୍ ହେଇଥିଲା ପୁରା। ଆଉ ମୁଇଁ ଏଥର ଆଶା ନାଇଁ କରିଥି ମିଷ୍ଟିର ଭଲ୍ ହେବା ବୋଲିକରି, କାହିଁକି ମୁଇଁ ଏତେ ଟାଇମ୍ ଦେଇ ନାଇଁ ପାରିଥି ମିଷ୍ଟିକେ ମୁଇଁ। ବାକି ଆସ୍ଲି ଗାଁରୁ ଆଉ ଏନ୍ତା ପଢ଼ାପଢ଼ି କରିଥିଲା, ବାକି ରିଜଲ୍ଟଟା ବହୁତ ଭଲ୍ ହେଇଛେ। ତ ଏଇଟା ଦେଖୁନ୍, ତାପରେ ଏଇଟା ସାଇଡ଼୍ରେ ନା ମିଷ୍ଟି ଘରେ ପଛେ ଗଲେ, ମିଷ୍ଟି ପଛେ ଗଲା, ମୁଇଁ ଆଗରୁ ଯାଇଥିଲି, ମିଷ୍ଟିର ବାପା ବି ଯାଇଥିଲେ। ଫାର୍ଷ୍ଟ ନା ରିଜଲ୍ଟ ଦେଖାଲେ, ତାପରେ ମିଟିଂ ଥିଲା, ପ୍ୟାରେଣ୍ଟସ୍ ମିଟିଂ ଥିଲା, ତ ସେଥିର୍ଲାଗି। ଆଉ ତାର୍ପରେ ବୋଲେ ଯେନ୍ଟା ବି ନୂଆ ଚେଞ୍ଜ ଆନିଛନ୍, ଚେଞ୍ଜେସଟା ସ୍କୁଲରେ ଆନିଛନ୍, ଛୁଆମାନଙ୍କର୍ ଲାଗି ଆନିଛନ୍, ତ ସେଟା ସବୁ ସେ କହୁଥିଲେ। ଆଉ ଆଗକେ କାଣା କାଣା ପ୍ରୋଗ୍ରାମ୍ ମାନେ ଅଛି ଛୁଆମାନଙ୍କର ଡେଭଲପମେଣ୍ଟ ଲାଗି ସବୁ ଜିନି। ଆଉ ସେମାନେ ଆମକୁ ବି ପଚରୁଥିଲେ ଯେ ଆପଣମାନେ କହୁନ୍ ଯେ ଆପଣମାନେ କାଣା ବୋଲେ ଚାହୁଁଛନ୍, କେନ୍ଟା ଆମର୍ ପଏଣ୍ଟଟା ଯେନ୍ଟା ଆମେ ମିସ୍ କରିଦଉଛୁଁ, ଆପଣମାନେ କହୁନ୍ ଯେ ଆମେ ସେଟା କରମୁ ବୋଲିକରି ବି ଏନ୍ତା କହୁଥିଲେ। ତାରପରେ ଦେଖୁନ୍, ସ୍କୁଲରୁ ମୁଇଁ ଆସ୍ଲା ବେଲ୍କେ ମା ଅଧା ରନ୍ଧା ବଢ଼ା ସାରିଥିଲେ ନ, ଲେଥା ରାନ୍ଧିଥିଲେ ଆଜିକା। ଆଉ ଆଗରୁ ଭାବିଥିଲୁ ଲେଥା ରାନ୍ଧମୁ ବୋଲିକରି, ଆଉ ଭାତ୍ ହେଇଥିଲାନ। ମୁଇଁ ଖାଲି ଶାଗ୍ ଟିକେ କରିଦେଲି ଆଉ ମିଷ୍ଟିର ବାପା ଲାଗି ଆଲୁ ଗୁଲା ଭାଜିଦେଲି, ଆଉ ବେଶୀ କିଛି ନାଇଁ କରି। ତାପରେ ଦେଖୁନ୍, ସନ୍ଧ୍ୟାରେ ଏଇଟା ମିଷ୍ଟି ଉତ୍ପାତ ହଉଛେ। ମୁଇଁ ଟାଇମ୍ରେ ତାପରେ ଭାବଲି ସିଲେଇ ଦେସି ଟିକେ ବୋଲି ଭାବଲି। ଆଉ ନୂଆ ସାୟା ମାନେ ଥିଲା, ତ ଏଇଟା ସିଲେଇ ଦେଲେ ଯେନ୍ଟା ଷ୍ଟିଚ୍ ମାନେ ଖୋଲି ହେଇଥିଲା। କାଇଁ ତୋର ଏଇଟା? ଜ୍ୟୋତି କାଁ ଅଛେ ଦେଖା। ହେଁ? କାଁ? ଜ୍ୟୋତି ଦେଖୁଛି। ପ୍ରମୋଦ ଅଛି କେଁ ପଚରା ତ? ପ୍ରମୋଦ ଅଛି, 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 ଅଛି। ଅଛି, କାଁ କରୁଛି? ତୁଇ ନା ଶୋ। ମାନବ ବି ଶୁଇଛେ। 6 ମିନିଟ୍ ରହେଲା 12 ବାଜିବାର ଲାଗି। ମାନବ ବି ଶୁଇଛେ, ପ୍ରମୋଦ ବି ଶୁଇଛେ। ଆଉ? ଦୁଇ ଜଣ ଶୁଇଛେ। ଦୁଇ ଜଣ ଶୁଇଛନ୍। ଆଉ? ଜ୍ୟୋତି ବି। ଆଉ ତୋ ଦାଦା, ମାମା? ଶୁଇଛନ୍। ଶୁଇ ପଡ଼ଲେ ନ? ଉଠ ବଲ, ଉଠେଇ ଦିଅ। ଦେଖିକି। ଉଠେ। ତ ଆମେ ନି ଶୁଇବାଟା, ତମେ ବି ନି ଶୁଇବାଟା। ହେନ୍ତେ? କେତେବେଲେ ଶୁଇମା ସେ ବେଟା? କେତେବେଲେ ଶୁଇମା? ରାତିରେ। ରାତି କେତେ ବଜେ ଆଉ? 10:30। 10:30 କେତେବେଲେ ପଲେଇ ଗଲାନ? ଅଛେ ତାର ଅଛେ। 11:30 ହେଲେ 12 ବାଜବା, 5 ମିନିଟ୍ ଅଛେ। ଏ ଜ୍ୟୋତି, ନେ ଶୁ। ହେଁ? ଏ ଜ୍ୟୋତି, ଲାଇକ୍ କର ପୁରେ। ତାର ମୋବାଇଲ କେ ଦେଖ, ତୁଇ ଅଛୁ ପୁରେ ଯେ ମୋବାଇଲ କେ ଦେଖ, ଭିଡିଓ କଲ୍ କେ ଦେଖ। ମୋର୍ ମୋବାଇଲ। ଧର ତୋର ମୋବାଇଲ। ରାତି ନାଟକ କରୁଛୁ ରେ। ଏ ମୋବାଇଲ ଭାଙ୍ଗି ଯିବ, ପିଟି ଦେବି। ଆରେ ଭାଇ। ଆରେ ଭାଇ। ଦେଖ ତାର ଫୋନ ଦେଖି। ଏ ନଟିଆ କିଏ ରେ, ନଟିଆ? ନଟିଆ। ନଟିଆର ବାପା ନା କେନ୍ତା? ଜଟିଆ। ଜଟିଆ କେନ୍ତା? ଜଟିଆ। ହେଁ? ଆଉ ମୁଇଁ? ସେଟା କହିଦେ। ହେ ବାଚ୍ଛା। ଏ ବାଚ୍ଛା। ଆଉ ମୁଇଁ କିଏ? ନଟିଆ। ମୁଇଁ କିଏ? ନଟିଆ ମମି। ନି, ନଟିଆର ମମି ନା କେନା? ନଟିଆର ମମି ନା କେନା? ହେଁ? କଣ?